ହାଇ, ହ୍ୟାଲୋ, ଗୁଡ୍ ଇଭିନିଂ, ନମସ୍କାର। ମୁଇଁ ପିଙ୍କି, ପିଙ୍କି ଅଲ୍ ଡେ ବ୍ଲଗ୍‌କେ ସ୍ୱାଗତ କରୁଛେଁ। ତ ଫ୍ରେଣ୍ଡ, ଆପଣମାନେ ଆଶା କରୁଛେଁ ଭଲରେ ଥିବେ, ସୁସ୍ଥରେ ଥିବେ, ଆମେ ବି ଭଲରେ ଅଛୁ। ତ ସୁନ୍ଦର ଇଭିନିଂରେ ସୁନ୍ଦର ବ୍ଲଗ୍‌କେ ଆପଣଙ୍କୁ ବହୁତ ସାରା ସ୍ୱାଗତ। ତ ଭିଡିଓଟା ବେଶୀ ଲେଟ୍ ନାଇଁ କରିକି ଚାଲ ଷ୍ଟାର୍ଟ କରିଦେମା। ସ୍ନେହା କୁଣ୍ଡେଇ ହଉଛି ମୁଣ୍ଡ ମୁଣ୍ଡା, ମୁହଁ ଧୋଇ ହଉଛି ସେ। ଆଉ ଆମେ ଜାଣିଛନ୍ କି ଡ୍ରେସିଂ ଟେବୁଲରେ କେବେ ବି ମୁଣ୍ଡ କୁଣ୍ଡେଇ ନାଇଁ ହୁଁ, କାଏଁ କି ଭିତରେ ଚୁଟି ଚୁଟା ପଡ଼ସି କି ନାଇଁ, ହେଥିଲାଗି ଆମେ ବାରିଆଡ଼େ କୁଣ୍ଡେଇ ହେସୁଁ। ନା କି ଖାଲି ଡ୍ରେସିଂ ଟେବୁଲ ଘର ଭିତରେ ଅଛି, ଲେକିନ୍ କେବେ ହେନେ ୟୁଜ୍ ନାଇଁ କରୁ। କାରଣ ଭଲ୍ ବି ଲାଗେନି, ସେ ଭିତରେ ଦେଖାଯାଉଛି ଗୁଟେ ଚେହେରା ଆଉ ବାହାରେ ଦେଖାଯାଉଛି ଗୁଟେ ଚେହେରା। ତ ହେଥିଲାଗି ବାରିଆଡ଼େ ଆମେ ଛୋଟିଆ ମିରରଟେ ରଖିଛୁ, ସେନୁ ଆମେ ମୁଣ୍ଡ ମୁଣ୍ଡା କୁଣ୍ଡେଇ କୁଣ୍ଡା ହେସୁଁ, ଭଲ୍ ଲାଗ୍ସି। ତ ଆଜି ସନ୍ଧ୍ୟାର ଖାନା ନେଇକି ଆମର ପୁତଲୁ ବନଉଛି, ଯେନ୍ଟା କି ଏବେକା ସେ ଏଟା ପିଆଜ ସ୍ନେହା କାଟି ଦେଇଛି, ଟମାଟର ସେ କାଟି ଦେଇଛି। ଆମର ହାତ ପେନ୍ ହଉଛି ବୋଲି ମୁଇଁ କାଟି ନାଇଁ ପାରବାର୍। ତ ଏଟା ପିଆଜ ଟମାଟର କଟିଂ, ଆଉ ଏଟା ଗୁଟେ ଗୁଟେ କାହେ ଯଦି ପକଉଛୁ କହ। ଆଉ ଟିକେ ତେଲ ଦେମା, ଏତ୍କି ତେଲରେ ନାଇଁ ହୁଏ, ହେଲା। ଦିଦି କଲା ତ ହେବା। ଥାଉ। ତ ଏଟା ତେଲ ପଡ଼ିଗଲା ନ, ଅଟା ଦଳା ହେଇଛି, ଆଉ ଇନ ମସଲା ଗ୍ରାଇଣ୍ଡ କରା ହେଇଛି। ଆଉ ଚିକେନ ବନାମା, ତ ପୁତଲୁ ବନାବା ଚିକେନ ଆଜି, ନାଇଁ କାଁ ରେ? ସେ ତାର ବହୁତ ଇଚ୍ଛା ଅଛି କି ସେ ଚିକେନ ବନାବା ନିଜେ। ଆଉ ଯଦି ଭଲ ଚିକେନ ନାଇଁ ବନଲା କାଁ କରମୁ, ତୁଇ ଏକଲା ଖାଇବୁ ସବୁ। ଚଲ। ଏ ବସ ଟ୍ରିଙ୍ଗ ଟ୍ରିଙ୍ଗ କରିକିରି ଆଇଲାନ। କାଁ କରବା ଅଛି, ଭଲ ଚିକେନ ବନାଉଛ, ଚିକେନକେ ପୁଡ଼େଇ ଦିଅ, ଭଲ ଚିକେନ ବନିଗଲା। ଏଟା ଫୁଟି ଯାଉଛେ। ନାଇଁ ନ। କାଇଁ ଦେଲୁ? ନାଇଁ ନ। ଖାଇ ଦେଲାନ ସବୁ। ହେଥିଲାଗି ଆଉ ନାଇଁ ନ। ତାକେ ସବୁବେଳେ ଖାଲି ଓରିଓର ବିସ୍କେଟ ଚାହିଏ, ଅଲଗା ବିସ୍କେଟ କିଛି ତାକେ ଚାହିଏ ନାଇଁ, ଖାଲି ଓରିଓ। ଓରିଓ ଖାଇବା ସେ। ରୋ ରେ, ଗରମ ମସଲା ପକା। ତେଲ ଉପରେ। ହଁ। ଏଟା କୁହ ନା, ହଉଛି ସେ ମସଲା, ସେ ଚୁନା ଗୁଣ୍ଡ। ଖଣ୍ଡେ ଡାଲଚିନି। ମୋର ହାତ ଦୁଖଉଛି ଏଥିରେ। दालचीनी के। ଓ ୟା, ୟା, ହେ ଦେ। ମିନ୍ସ ରାଇଟ୍ ଥିଲେ ପିଆଜ କାଟିବାର ଅଛି। ଆରେ ୟାର। ନାଇଁ, ମୁଁ ରାନ୍ଧି କହିଲି ନା। ତ ଏଟା କିଏ ଗୁଟେ ଆସଲେ ଯେ ମୁଇଁ ଏଟା ଗେଟ୍ ଖୋଲି ଗଲି, ଆଉ ଏଟା ପୁତଲୁ ନିକା ପିଆଜ ଭାଜୁଛେ, ଆଉ ସେ ଜାଣେ ନାଇଁ କିଛି ନାଇଁ, ଲେକିନ୍ ସେ ମଲମଲ ଖୋବ୍ ହେସି। ତାପରେ ମୁଇଁ କହିଲି, "ଭାଗ ତୁଇ ଯା, ତୁଇ ବରବାଦ କରିଦବୁ ସବୁ ଚିକେନ୍, ହେନ୍ତା ବି 2 କେଜି ଚିକେନ୍ ନେଗା, ତୋର୍ ଚକ୍କରରେ ସବୁ ବରବାଦ ହେଇଯିବା।" ତ ଅଧା ପକୋଡ଼ା ବନାମା, ଆଉ ଅଧାକେ ନେଗା କଷା କର୍ମା ବୋଲିକିରି ସ୍ନେହା କହୁଥିଲା, ପୁତଲୁ ବି କହୁଥିଲା। ତ ମୁଇଁ କହିଲି, ମୁଇଁ ପକୋଡ଼ା ଲେକିନ୍ ବିଲକୁଲ ବି ବନାଏ ନାଇଁ, ଯେ ବନାବା କଥା ବୋଲେ ବନ, ଲେକିନ୍ ମତେ ନେଗା ମୋର୍ ହାତ୍ ଏତେ ଏତେ ଦୁଖ ହଉଛେ ଯେ ନେଗା ମୁଇଁ ଡେଲି ଇଞ୍ଜେକ୍ସନ୍ ନଉଛେଁ, ମେଡିସିନ୍ ଖାଉଛେଁ, ବିଲକୁଲ ଛାଡ଼ବାର୍ ନାଇଁ। ତ ମୋର୍ ମନ୍ ନେଗା ସବୁବେଳେ ସେ ହାତର ଲାଗି ବୋଲି ବହୁତ ଟେନସନ୍ ଲାଗୁଛେ, କିଏ ଗୁଟେ କଥା କହୁଛେ ଆର୍ କିଏ ଗୁଟେ କଥା କହୁଛେ ସେ ହାତ୍‌କେ ନେଇକିରି। ତ ମତେ ନେଗା ମୋର୍ ମାଇଣ୍ଡ ପୁରା ଅପସେଟ୍ ଅଛେ କି କାଣା ସତେ ଏନ୍ତା ହେଇଥିବା ଗାଁ, ସତେ ଇଟା ହେଇଯିବା ଗାଁ ବୋଲିକିରି ମନ୍ ନେଗା ବହୁତଟେ ଖରାପ ଲାଗୁଛେ। ତ ମୁଇଁ ଆଉ ହାତ୍ର ଲାଗି ନେଗା ମତେ ଶାଢ଼ୀ ପିନ୍ଧବା ଲାଗି ବିଲକୁଲ ବି ଭଲ୍ ଲାଗୁନି କି ଡ୍ରେସ୍ ପିନ୍ଧବା ଲାଗି ବି। କାଣା ହେଇଛେ କି ଦେଖ, ଯେତେବେଳେ ଶାଢ଼ୀ ପିନ୍ଧବ କି ଡ୍ରେସ୍ ପିନ୍ଧବ ନେଗା, ସେଟା ଟିକେ ଯାହାହେଲେ ବି ଟାଇଟ୍ ରହେସି କି ନାଇଁ, ତ ସେ ହାତ୍‌ରେ ଭିଡ଼ି ହେଲା ବେଲେ ଲାଗୁଛେ, ତ ସେଟା ମତେ ବହୁତଟେ ପେନ୍ ହଉଛେ। ଆଉ ନର୍ମାଲ୍ ନାଇଟିଟେ ପିନ୍ଧବ ବୋଲେ ନେଗା ଟିକେ ଢିଲା ରହୁଛେ, ତ ସେ ହାତ୍ ଭଲ୍ ଲାଗୁଛେ। ତ ଏଇଟା ହେଲା ପ୍ରୋବ୍ଲେମ୍। ଆଉ ଏଇ ହାତ୍ର ଲାଗି ନେଗା ଦେଖ, ମୋର୍ ଭିଡିଓ ଏବେ ବହୁତ ଲେଟ୍‌ରେ ଆସୁଛେ, ମତଲବ ସକାଳେ ମୁଇଁ 9 ବଜେ ଦଉଥିଲି ଭିଡିଓ, ଆଉ ସନ୍ଧ୍ୟାର 5 ବଜେ। ଲେକିନ୍ ଏବେ ନେଗା ମୁଇଁ ନା ସକାଳ 9 ବଜେ ଦେଇପାରୁଛେଁ, ନା ସନ୍ଧ୍ୟାର 5 ବଜେ ଦେଇପାରୁଛେଁ। 2 ଦିନରେ, 3 ଦିନରେ ଗୁଟେ ଦିନ ଦଉଛେଁ। ଦେଖ, ବିଲକୁଲ ଦେଇ ବି ନାଇଁ ପାର, ଭିଡିଓ ବନେଇ ବି ନାଇଁ ପାରବାର୍ କି ମୁଇଁ ଦେବାର୍ ବି ନାଇଁ। ଯଦି ବନାମି, ରାଇଟ୍ ହ୍ୟାଣ୍ଡରେ ହିଁ ମୋବାଇଲ୍ ଧରବ ବୋଲେ ତ, ଯେ ତ କ୍ୟାମେରା ଧରଲେ ତ ତମେ ଭିଡିଓ ବନାବ ନା। ତ ମୁଇଁ ରାଇଟ୍ ହ୍ୟାଣ୍ଡରେ ତ ମୋବାଇଲ୍ ଧରି ହିଁ ନାଇଁ ପାରବାର୍। ତ ମୁଇଁ ତ ସ୍ନେହା ନେହା ତ ଏବେ ସ୍କୁଲ ଯାଉଛନ୍, ଘରେ ଥିଲେ ବି ହଁ ଚାଲ ଟିକେ ଟିକେ ବନେଇ ହେଲେ ଦିଅନ୍। ସେମାନେ ତ ଏବେ ସ୍କୁଲ ଯାଉଛନ୍, ସକାଳ 7ଟାରୁ ଯାଉଛନ୍ ଯେ ପୁରା 2 ବଜେ ଆସୁଛନ୍। ଗାଧି ଖାଇକିରି ତାଙ୍କର୍ ଇଏ କଲାବେଳେ ପୁରା ତାଙ୍କର୍ ସନ୍ଧ୍ୟା ହଉଛି, ଫେର୍ ପଢୁଛନ୍, ତ କେତେବେଳେ ସେମାନେ ମତେ ଭିଡିଓ ବନେଇଦେବେ? ତ ଏଇଟା ନେଇକା ବାବୁକେ ନେଇକା ମିଳୁଥିଲା ଶାସ୍ତି। ତ ଏଇଟା ମୁଇଁ ନେଇକା ଦେଖିକିରି ହସୁଥିଲି ଲଟକି ଲଟକି। ବାବୁ ପୁରା କାନ୍ ଧରିକିରି ବସ୍ ଉଠ ହଉଥାଏ, ଉଠୁଥାଏ, ମୁହଁକେ କେନ୍ତା ତାର୍ କରୁଥାଏ। ତ ଇନ କ୍ୟାମେରା ସେଟ୍ ହେଇଯାଇ ମତେ ଆଉ ସୋର୍ ନାଇଁ। ଆଉ ଛୁଆମାନଙ୍କୁ ଯଦି ହେଇଟା ମାନେ ଯଦି ଭିଡିଓରେ ଦେଖେଇଦେବ ବୋଲେ ନେଇକା ଯେନ୍ତା କି କାଣା ସେ ଚାଇଲ୍ଡର ଲାଗି ନେଇକା ଯେନ୍ତା କି ସେ ୟୁଟ୍ୟୁବ୍ ନେଇକା ଏଇଟା ଦେଇଦେସି ଷ୍ଟ୍ରାଇକ୍, ତ ହେଥିର୍ ଲାଗି ବୋଲିକିରି ନାଇଁ ବୁଆ, ନାଇଁ କରେ ନ। ଫେର୍ ଏଟା ବାବୁକେ ଦେଖେଇଦେମି ପିଟା ମରା ଏଟା ସେଟା ଯେ, ପିଟବାର୍ ତ ନାଇଁ, ତାକେ ଡରା ହଉଛେ। ସେ କାଣା କି ସବୁବେଳେ ଖାଲି ସେ ଡେୟାରୀ ମିଲ୍କ ଚକୋଲେଟ୍ ଖାଏବା, ସେ ଖାଲି ସେ ଆଇସ୍କ୍ରିମ୍ ଖାଏବା, ଫ୍ରୁଟି ପିଇବା, ଆରୁ ସେ ଓରିଓର ବିସ୍କିଟ୍ ଖାଏବା, ଅଲଗା କେନ୍ଟା ଖାଏ ନାଇଁ। ଏଇ ଟାଇପ୍‌ର ତାର୍ ସବୁବେଳେ ଡିମାଣ୍ଡ। ମତଲବ ସକାଳୁ ବେଲବୁଡ଼ ତକ୍ ନାଇଁ କାଁ 200 ଟଙ୍କା ଶୁଭମକେ ବିଲକୁଲ ପହଞ୍ଚବାର୍ ନାଇଁ। ଡେଲି ଏନ୍ତା ଗୁଟେ ଦିନ ନାଇନ କି ଶୁଭମର ଖାଲି ପିଛାରେ 200 ଟଙ୍କା ଆମର ନାଇଁ ସରୁଥିବା। ସ୍ନେହା ନିହାର ଛାଡ଼ି ଦିଅ, ଲେକିନ୍ ଖାଲି ଶୁଭମର। ତ ହେଟା ମୁଇଁ ଦେଖୁଥିଲି କି ତାକେ ଧପଡ଼ା ହଉଥିଲା ଯେ, ସେ କାନ୍ ନାକ୍ ଧରିକିରି କାନ୍ଦୁଥାଏ। ଆଉ ତାର୍ ଆକ୍ଟିଂ ଯେନ୍ତା କରୁଥାଏ ଯେ କହ ନାଇଁନ, ଟୁଣ୍‌କେ କେନ୍ତା କରିଦିଏ, ତାର୍ ଗୋଡ଼କେ କେନ୍ତା କରିଦିଏ, ଫେର୍ ଟିକେ କାନ୍ଦିଦିଏ, ଫେର୍ ଟିକେ ମୁଲ୍ ମୁଲ୍ ହସିଦିଏ, କହ ନାଇଁନ ତାର୍ ଯେତେ। ଆଉ ଏଟା ସ୍ନେହା ଯେ ମମି ଗୋ, ଏଟା ମୁଇଁ ତମକୁ ଗୁଟେ ସୁବିଧା କରିଦେମି ବୋଲୁଥାଏ। ଏଟା କାଣା କି, ସେ ରିଙ୍ଗ ଲାଇଟ୍‌କେ ନେଇକା ସେଟା ଆଣିକି ଦେଖଉଥାଏ। ମତେ ତ ଏଇଟା ମାନେ ବିତବିତା ଲାଗ୍ସି ବୁଆ। ସେ ନିଜ ନର୍ମାଲ୍ କ୍ୟାମେରାରେ ଭିଡ଼ିଓ ବନ ମସ୍ତ, ଏଇଟା ଗୁଟେ ଫେର୍ ଏଇଟା ଫେର୍ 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 ମତେ ଭଲ୍ ଲାଗେନି। ଆଉ ଆମ ଘରେ ନେଇକା ଯେନ୍ ସୁଇଚ୍ ବୋର୍ଡ଼ ମାନେ ଅଛି ତ କହ ନାଇଁନ, ମା ନାଇଁନ କି ବୁଆ ନାଇଁନ, ଇନେ ଗୁଟେ ଅଛି ପରେ ସେନେ ଗୁଟେ, କେନ୍ ସେଥିର୍ କିଛି ଗୁଟେ ସୁବିଧା ନାଇଁନ। ତ ଆଡ଼ଜଷ୍ଟ କର୍ମା ଆଉ କାଣା କର୍ମା। ଆଉ କାଲି ରାତିରେ ଟିକେ ନେଇକା ମତେ ଖୁସ୍ ଲାଗଲା ଗୁଟେ ଜିନିଷଟେ। ଆଉ ବହୁତ ଦିନ ପରେ ନେଇକା ମୁଇଁ ଏଇଟା ମସଲା ବାଲା ଚିକେନ୍ ବନଉଛେ। ମୁଇଁ ସବୁବେଳେ ବିନା ମସଲାରେ ଚିକେନ୍ ବନଉଥିଲି, ଲେକିନ୍ ମୁଇଁ ଏବେକା ଭାବଲି ଆଜି କି ନାଇଁ ଟିକେ ମସଲା ବାଲା କଷା ଭଲ୍ ଲାଗ୍ବା ବୋଲି, ଆଉ ଏଇଟା କରୁଛେ ମସଲା। ଆଉ ମସଲାକେ ମୁଇଁ ପୁରା ପ୍ଲେନ୍ କରି ନାଇଁ ବାଟିଥିଲି, ଟିକେ ଦରଗଡ଼ିଆ କରିଥିଲି କି କାଏଁ ଯେ ଟିକେ ଭଲ୍ ଲାଗ୍ବା ବୋଲିକିରି। ତ ଆଉ ରିଅଲ୍‌ରେ କହୁଥିଲେ କି ଚିକେନ୍ ପୁରା ବହୁତ ୟମି ହେଇଛେ ବୋଲିକିରି, ପୁରା ବହୁତ ୟମି ବୋଇଲେ ବହୁତ ୟମି। ଆଉ ସବୁ ଫିନିଶ୍ ବି ହେଇଗଲା। ତ ଅଧା ଚିକେନ୍ କର୍ମା, ଅଧା ପକୋଡ଼ା କର୍ମା। ତ ହେଟା କାଣା ଗୋଟେ କଥା ହଉଥିଲୁ ଯେ କି ଜାନ, ତ ମୋର୍ ଭାଉଜ ସାଙ୍ଗରେ କାଲି ମୁଇଁ କାହାକେ ବି ନାଇଁ କହିଥିଲି କି ଇ ପ୍ରୋବ୍ଲେମ୍ ଏନ୍ତା ଏନ୍ତା ହେଇଛି ବୋଲିକିରି। ଏନ୍ତା କି ମୋର୍ ମା ବାପାକେ ବି ମୁଇଁ ଏବେ ତକ୍ କହେବାର୍ ନାଇଁ। ହଁ, ଖାଲି ସମସ୍ତଙ୍କୁ କହୁଥିଲି କି ମୋର୍ ହାତ୍ କାଟୁଛି, ହାତ୍ କାଟୁଛି ବୋଲି କହୁଥିଲି। ଲେକିନ୍ ଏଇଟା କି ସେଟା ହେଇଛି କି ଏନ୍ତା ହଉଛି କି କାଣା ମୁଇଁ କାହାକେ ବି ନାଇଁ କହୁଥିଲି। ତ କାଲି ମାଉସୀ ବି ଫୋନ୍ କରିଥିଲା, ଏମାନେ ଯାହେଲେ କହିଥିଲେ ଯେ ମାଉସୀ ବି ମତେ ପଚାରଲା। ମାଉସୀ ବି ବହୁତ ଟେ ମନ୍ ଦୁଃଖରେ ଥିଲା, ସେ ବି କାନ୍ଦୁନ୍ ମାନ୍ଦୁନ୍ ହେଇଯାଉଥିଲା, କେନ୍ତା ଏନ୍ତା ହଉଛି ବୋଲିକିରି। ତାରପରେ ସନ୍ଧ୍ୟାରେ ଗୁଟେ ମୋର୍ ଭାଉଜ, ସେ ବି କଥା ହେଲେ। ତ ଭାଉଜ ସାଙ୍ଗେ କଥା ହେଲେ ଆମେ ଘଣ୍ଟେ 2 ଘଣ୍ଟା ତ କଥା ହଉଥିସୁନ। ଏନ୍ତା କଥା ହେଲା ବେଲେ ସେ ବି ବହୁତ ଟେ ମନ୍ ଦୁଃଖ କଲେ। ସେ ତ ରନ୍ଧା ବଢ଼ା ବି ଆଉ ନାଇଁ କରିନ ଟେନସନ୍‌ରେ ଶୁନିକିରି। ତ ସେ ଫେର୍ କାହା କାହାକେ ଫୋନ୍ କଲେ, କାହା କାହାକେ ପଚାରଲେ ଏନ୍ତା ଏନ୍ତା ବୋଲିକିରି। ତ ସେମାନେ ଫେର୍ ଗୁଟେ ହେନ୍ତା କହିଛନ୍ ଗୁଟେ ଜିନିଷଟେ କରବାର୍ ଲାଗି। ତ ସେଟା କରି ଦେଖ୍ମି, ଯଦି କମ୍ଲା ତ ଭଲ୍ କଥା, ନାହେଲେ ନାଇଁ। କିଛି ବି ନାଇଁ, ହାତ୍ ଖାଲି ଓନ୍ଲି ପେନ୍ ହଉଛେ। ତ ଏତେ ପେନ୍ ହଉଛେ କି ଯେନ୍ଟା କି ମୁଇଁ ଶୁଇ ବି ପାରବାର୍ ନାଇଁ, ବସି ପାରବାର୍ ନାଇଁ, କିଛି ଗୁଟେ କରି ପାରବାର୍ ନାଇଁ, ଏତେ ପେନ୍ ହଉଛେ। ତ ସେ ଭାଉଜ ଯେତେବେଳେ କାଲି ଜାନଲେ ଏନ୍ତା ଏନ୍ତା ବୋଲିକିରି, ସେ ବି ଏତେଟେ ମନ୍ ଦୁଃଖ କଲେ ଯେ ନିକା କହ ନାଇଁନ। ଆଉ ସେ ମୋର୍ ନିଜର୍ ତ ପୁରା ଭାଉଜ ନାଇଁ ସେ, କି ମୋର୍ ଏଇଟା ଆମର୍ ଗାଁର୍ ବି ନାଇଁ ସେ, ସେ ଇନରେ, ଲେକିନ୍ ଏତେ ମତେ ଭଲ୍ ପାଏସନ୍, ଏତେ ମୋର୍ କେୟାର୍ କରସନ୍ ଯେ ମୁଇଁ କାଣା କହେମି, ବହୁତ ଭଲ୍ ପାଏସନ୍ ସେ, ବହୁତ ବୋଇଲେ ବହୁତ। ତ ଫାଇନାଲି ଦେଖୁନ୍, ମୋର୍ ଚିକେନ୍ ହେଇଗଲା। ତ ଏତେ ବଡ଼୍ ବେମାର୍ଟେ ସତେ ମତେ ହେଇଥିବା କାଁ, ମୁଇଁ ତ ପୁରା ଡାଉଟ୍‌ରେ ରହିଯାଉଛେଁ। ମୋର୍ ନିକା ଥରେ ଥରେ ସ୍ପିଚଲେସ୍ ହେଇଯାଉଛେଁ ମୁଇଁ ଥରେ ଥରେ। ଆଉ ମୁଇଁ ଅପସେଟ୍‌ରେ ନିକା ମୁଇଁ କାହାରି ସାଙ୍ଗେ ବି ଫୋନ୍‌ରେ କଥା ନାଇଁ ହେବାର୍, କାହାକେ ଫୋନ୍ ବି କରବାର୍ ନାଇଁ, କିଛି ନାଇଁ। ଆଉ ସେ ଇଞ୍ଜେକ୍ସନ୍ ଦେବାର୍ ଲାଗି ନିକା ଆସିଛନ୍, ଏବେକା ଇଞ୍ଜେକ୍ସନ୍ ଦେବେ। ଆଉ ଇଞ୍ଜେକ୍ସନ୍ ଦେଇ ଦଉ ଦଉ ନିକା ମତେ ପୁରା ବାନ୍ତି ହେଇଯାଉଛେ, କେନ୍ତା ଯେ କିଏ ଜାନ। ଆଉ ସେ ନିଜେ ବି କହୁଛନ୍ କି ଇଞ୍ଜେକ୍ସନ୍ ଦଉ ଦଉ ବାନ୍ତି ହେଇଯାଅ ବୋଲି। ତାପରେ ଏଟା ମୁଇଁ ଆସ୍ଲି ବାନ୍ତି କରିକି, ତ ଇମାନେ କହୁଥିଲେ କି ବାନ୍ତି ଯଦି ହେଇଗଲା ବୋଲେ ବି ଭଲ୍ ହେଲା, ନାଇଁ ତ ଯେତେ ଏସିଡ୍ ଫେସିଡ୍ ବି ପଳେଇଲା ବୋଲିକିରି କହୁଥିଲେ। ଲେକିନ୍ ମୋର୍ ତ ବେଣ୍ଡ ବାଜି ଯାଉଛେ। ତ ଚିକେନ୍ ପକୋଡ଼ାଟା ପୁତଲୁ ଏଇ ଭିତରେ ବନେଇଥିଲା। ତ ଦେଖୁନ୍, ଚିକେନ୍ ପକୋଡ଼ା କେନ୍ତା ବନେଇଛେ ଛୁଆ ଲୋକ୍। ଟିକେ ଟିକେ ଶିଖୁ ବି, ମୁଇଁ କେତେବେଳେ ମରମି କିଏ ଜାନିଛେ। ହେନ୍ତା ବି ତ ଯଦି ହେଡ଼େ ବଡ଼ ବେମାର୍ ଯଦି ମତେ ହେଇଛେ ବୋଇଲେ ଆଉ ବଞ୍ଚବି କେନ? ନାଇଁ ତ ବଞ୍ଚେନ। ଶୁଭମର ନୂଆ ଚପଲ ଆଜି। ଏନା ଏଠି କେନ୍ତା କରବା ଦେଖ। ଏ ବା, ଏ ବା, ଏ ବା। ଦେଖଲ ବୁଦ୍ଧି? ହେନ ରଖିଦେଲା ସେ ବାଟି ଗୁଟେ, ଆଉ ସେ ବାଟି ଭିତରେ ଭିତରେ କିରି ଆଇଲା ତାର ଗାଡ଼ିକେ। ହେଁ? ଏବେ ଆଉ ନାଇଁ ଯାଇଛେ, ଏବେ ନାଇଁ ଯାଇଛେ। ଆଉ ନାଇଁ ଯାଏ। ଏବେ ଫେର ଆଉଛି ରେ, ଆଉଛି ରେ, ଆଉଛି ରେ, ରହିଗଲା। कैसे? कैसे? ये नहीं चला। नहीं चला ना? ये कारी। ओ माय। अरे उपरू कर। ପକୋଡ଼ା। अरे ये जानी। ପୁତଲୁ ବନେଇଛେ ଆଜି ତାର ହାତରେ ପକୋଡ଼ା, କେନ୍ତା ବନେଇଛେ ଦେଖ। ହଁ, ସେ ସ୍ନେହା ବି ବନେଇଛେ, ସେ ବି ବନେଇଛେ। ଇଏ କାଣା? ମୁଇଁ ତ ଛାଣୁଥିଲି ବସିକି ଠିଆ ହେଇକରି। ମୁଇଁ ଏବେ ଚିଲି ବନେଇଦେବି। ଯେ ସେ ତ ଗୁଳା ଗୁଳି କଲା ନା। ଟେଷ୍ଟ କେନ୍ତା ଅଛି ଗୋ? ଏଇ କେନ୍ତା ଅଛି? ହେଁ? ତଲେ ଲେଖିଦେବୁ, ଆଭେଲେବୁଲ ଇନ୍ ସ୍ନେହା ମାର୍କେଟିଂ ନମ୍ବର। ହ୍ୟାଲୋ ମିଷ୍ଟର, କେନ୍ତା ଲାଗଲା? ମମିକେ ତ ଓଡ଼ିଆରେ କହିବ। ବାବା। Bye. This is toy. Baba, toy. Baba, toy, kids toy. ଯାହା ଭିଡିଓ ମାନେ ଇଏ ଡାଉନଲୋଡ କରିନୁ, ବାକି ଭିଡିଓ ମାନେ ଡିଲିଟ ମାରି। ଟେଲିଗ୍ରାମରୁ କର। ଘର ବି ସ୍ନେହା ନାଁରେ କରିଦିଅ, ଗାଡ଼ି ବି ସ୍ନେହା ନାଁରେ କରିଦିଅ, ଭାଇ ଯାନ ବିହା ଭାଟରେ ବି ସ୍ନେହା ନାଁରେ କରିଦିଅ। ଏ, ତୁଇ କାଇଁ ଯେନ୍ତା ହଉଛୁ? ନିଜର ଗୁଡ଼ରେ ଛିଡ଼ା ହେବାର ଲାଗି ଚେଷ୍ଟା କାଇଁ ନାଇଁ କରବାର? ମୁଇଁ ଚାକିରି କରମି କି ଭଲସେ ପାଠ ଶାଠ ପଢ଼ମି, ଇ ଚିନ୍ତା କରନ। ସବୁ ସ୍ନେହା ନାଁରେ ଯେ ପୁତଲୁ କେନ୍ତା ଜେଲେସି ହଉଛେ ଦେଖ। ନାନୀ ଠିକ୍ କହୁଛନ୍। ଧରନ କର। ନାନୀ ଠିକ୍ କହୁଛନ୍। ନାନୀ କାଣା କହିସି? ବଡ ବାପା ଘର, ସାନ ମା ଘର, ମଝିଆ ମାମୁଁ ଘର। ମାମୁଁ ଘର। ଯା, ମାମୁଁ ଘର ଯା, ମାମୁଁ। ବୋଲେ ଇନେ ସେ କାଇଁ ତୁଇ ଅଛୁ? ହେଁ? ଆରେ ପୁତଲୁ। ସବୁଦିନେ ସେ ଡାଇଲଗ ମାରୁଛି। ଡାଉନଲୋଡ ହଉଛି। ତ କେତେ ଦିନ ତକ ଏଟା ଡାଉନଲୋଡ ହଉଥିବା? ଏତାର କାମ ଧନ୍ଦା କିଛି ନାଇଁ। ଯେନ୍ତା ଏକା ଥରେ ବନ୍ଦ କରି ଭଏସ ଦେରେ। ଓକେ, ଜାରି। ନେଟ୍ ସରି ଯାଇଛି କେଁ? ତମେ ଗଲ କାଁ ମୋବାଇଲ ଦୁକାନ, ହେଟା କଲ କାଁ 5G? କାଁ ଯା? ହେଟା। ଇଟା? ହଁ। ଇଥିରେ ତ ତମର ଜିଓ ପଲ। ଶୋଇଥିଲି, ଇଞ୍ଜେକ୍ସନ୍ ନେଲା ପରେ ମତେ ଭଲ୍ ନାଇଁ ଲାଗବାର୍ ବିଲକୁଲ ବି, ମୁଣ୍ଡ ବୁଲଉଛେ, ତ ଶୋଇଥିଲି ଇନ। ତ ରୁଟି ଆଉ ଚିକେନ୍ ତ ବନେଇଥିଲି, ଦେଖିଥିଲେ ମୁଇଁ, ରୁଟି ରୁଟା ନାଇଁ ବନେଇନ, ମତେ ଭଲ୍ ନାଇଁ ଲାଗଲା, ସେ ବନେଇଲେ ମୋର୍ ହଜବେଣ୍ଡ। ତ ଖାଇବାର୍ ଲାଗି ଡାକୁଛନ୍, ମତେ ବାନ୍ତି କରୁଛେ, ବିଲକୁଲ ବି ମନ୍ ନାଇଁ ଲାଗବାର୍ ଖାଇବାର୍ ଲାଗି, ଲେକିନ୍ ନାଇଁ ଖାଇଲେ ତ ଇଏ ରଖେଇ ନାଇଁ ଦିଅନ୍, ତ ଯାଏସି ଗୁଟେ କେତେ ରୁଟି ଖାଇମି। ମୋର୍ ବହୁତଟେ ବୁଲଉଛେ। ଆଉ ଏଇ ଯେନ୍ ତାର୍ ଇଞ୍ଜେକ୍ସନ୍ ଦେଇଛନ୍, ଏଟା ନାଇଁ ଏଡେ ହେଇଗଲାନ, ଫୁଲି ଗଲାନ। ହାତ ବି କାଟୁଛେ ବହୁତଟେ। ତ ଚାଲ ଖାଏମା। ଏ ନାଇଁ ଖାଇଲେ ବଞ୍ଚେଇ ନାଇଁ ଦିଅନ୍, ମତେ ରଖେଇ ନାଇଁ ଦିଅନ୍। ଚାଲ ଆସ। ପକୋଡ଼ା ବନେଇଥିଲେ, ପକୋଡ଼ା ଖାଇ ଦେଇଛନ୍, ପିଆଜ ବଞ୍ଚି ଯାଇଛେ। ଏଟା ବାବୁ ଲାଗି ରୁଟି କ୍ଷୀର, ଏଟା ଚିକେନ ରୁଟି। ହଁ, ଶୁଆ ନାହେଲେ ମୁଇଁ ଯିମି ନା, ମୁଇଁ ବସମା ଲାଗି। ତୋର ବାଢ଼ିକିରି ଖା ନ। ତ ମୁଇଁ ଏକଲା ଖାଇବି କାଁ? ସବ୍ ଖାଇମୁ ଆମେ। ତ? ବାଢ଼ଲେ ନାଇଁ ହେତା କାଁ? ଟିକେ କେନେ ଅଛି ଯା। ତମେ ଆଜି ବାଢ଼ିକିରି ଦେଲେ କାଁ ଅଛି? ବାପା କେବେ ରାନ୍ଧି କେବେ ରାନ୍ଧବା ବି ନାଇଁ, କେବେ ବାଢ଼ିକି ଟିକେ ଦେବା ନାଇଁ। ଛି। ଏବେ ରୁଟି କିଏ ବନାଲା? ରୁଟି ବନେଇଦେଲ ତ ବାଢ଼ିକିରି ଟିକେ ଦିନେ ଦିଅ। ଖାଲି ବୁଲେଇ ହେଇ ଜାଣିଛ। କାର୍ଡରେ। ମୁଇଁ ନାଇଁ ଖାଏ ତାର୍ ହାତ। ନା ତମର ମା ଟିକେ ଲାଗବା ଖାଇବା। Excuse me, don't underestimate the power of Putulu. ଏ ବାବୁ, ଚଲ। ଇଟା କାଣା? ଏନ୍ତା ଏନ୍ତା ବାଢ଼ବାର୍ ଅଛେ କେଁ? ମାମା। ପଢ଼ବା। ବା, ମତେ ତଳେ ବସଲେ କାଟୁଛେ କେତେଟା।